ଯେନ୍ ପରକାର ଲାଗୁଛେ ଯେ ମୁଇଁ ଆର୍ ନାଇଁ ବାଚେନ ରେ ବୁଆ। ବାଘ ଧରା ଘଏତା, ମୁଇଁ ତମକୁ କହୁଥିଲି କି ନି ଖରାରେ ନି ବୁଲବ ଗୋ ବୋଲିକରି, ମୋର୍ କଥାକେ ନି ଶୁନଲ ନାଇଁ? ଆର୍ ଇହାଦେ ଠନକି ମାରୁଛେ ବୋଲେ କାହାର ଯିବା ଯେ କହ ତ, ସେ ଜଡ଼ା ତେଲେ ଛାଡ଼ସି ପରେ ଦେଖି ତ। ନାହିରେ ଦେଲେ ଛାଡ଼ସି ବୋଲସନ୍ ତ। କାଇ ଜାଗା ଇନେ ତ କେନେ ରଖିଥିଲି। ଆଏ, ଏ ଦେଖ ରେ, ଭଲସେ ଟିକେ ଖୁଆ। କିଛି ଗୁଟେ ବ୍ୟବସ୍ଥା କର ଗୋ ବୁଠି, ତମର୍ ଦଦାକେ କାଲି ରାତିନୁ ଠନକି ମାରୁଛେ। କାଁ ବୋଲୁ ରେ ମାଝି, ଚୁପ୍ କର ତୁଇ। ରାତିନୁ ମାରୁଛେ ବୋଲି କହେସି, ମତେ ତ କାଲି ବେଲାନୁ ଠନକି ମାରୁଛେ ରେ। ନାଇଁ ଛାଡ଼ବାର୍ ରେ ବୁଆ, ହଗା ମୁତା, ହଗା ମୁତା ଲାଗୁଛେ ନ। ହେଟା ତ ଗରମରୁ ଠନକି ମାରୁଛେ, ମୋର୍ ହିସାବେ ନବରତ୍ନ ତେଲ 2 ଲିଟର ପିଇଦେଲେ କେନ୍ତା ହେତା ଯେ? ଇହେ ବୁଆ ଗୋ, ଢେଣ ମୁହାଁ ବୁଠି, ତୁଇ ମତେ ନବରତ୍ନ ତେଲ ପିଆବୁ କାଁ ରେ? ମତେ ମାରି କରି ମୋର୍ ମାଝିକେ ହରଣ କରବାର୍ ବୁଦ୍ଧି କରୁଛୁ। ହେଚ୍ ବୋ ଦଦା, ହେନ୍ତା କେନ୍ତା କହେସୁ ବୋ ତୁଇ? କେନ୍ତା ସେ ରେ ନବରତ୍ନ ତେଲ ପିଆମି ବୋଲି କହେସୁ ତୁଇ? ହେଟା ପେଟ୍ ଭିତର୍ ଥଣ୍ଡା ହେଲେ ଛାଡ଼ବା କାଁ ବୋଲି ବୋ। ବନେ ଠନକି ମାରୁଛେ ବୋଲେ ଦଦା, ଚାଲ୍ ଡକ୍ଟର ନିକେ ଯିମା। ଆମର୍ ମେଡିକାଲରେ ଠନକି ମରା ଉଝ ନାଇଁ ନ ରେ ବାବୁ, ତମେ ଅଲଗା ଆଡ଼େ ଦେଖ। ହେ ଭଗବାନ, ଦେଖୁଛ ତ ବୁଢ଼ା କେଁ ବୋଲି ହସ୍ପିଟାଲ ଖୁଲିଛେ ଯେ ମଲା ବେଲେ ଉଷ ଟିକେ ବି ନି ମିଲବାର୍ କେ। ବୁଠି, ସେ ଡମ୍ପରା ମିଥୁନ ନେ ଚେରମୁଲି ଉଷ ଅଛେ କେଁ ଯେ ଯା ତ ଟିକେ ପଚରେ ଦେଖବୁ, ମତେ ହେତାନେ ଥିବା ଲେଖାନ୍ ଲାଗୁଛେ। ହয়তো ଉଷ ଉଷା ଦେସି ପରେ। ତୋର୍ ଜଇଁକେ ଠନକି ମାରୁଛେ ଯେ ବାହାରକେ ଯାଉଛେ ନ ଗୋ ଦଦା। ପାଏନ୍ 10 ଲିଟର ପିଏଇ ଦେ ତ ବୁହାନ୍ ଛାଡ଼ି ଯିବା। ହେ ଗାରସୁଆ, କେନେ ପାଏନ୍ ପିଇବା ଯେ? ପିଇବାକେ ପଡ଼ବା। ଇଟା ହଉଛେ ଖରା ଦିନ, ପାନି ଯଦି ସଫିସିଏଣ୍ଟ ନି ପିଇଲ ବେଲେ ଠନକି ମାରବାଟା ସିଓର। ଧର୍, ପାନ୍ ଢୁକାଟେ ପି। ତୁଇ ଠିକ୍ କହୁଛୁ ଯେ ଦଦା, ହେ ବାଘଧରା ମରିଯିବା ପଛେ, ହେଲେ ଦିହର୍ ଭଲ୍ ଲାଗି ପାନ୍ ଢୁକାଟେ କେଭେ ନାଇଁ ପିଏ। ହେଥିର୍ ଲାଗି ତ ଠନକି ମାରୁଛେ ଯେ ହଗୁଛେ ମୁତୁଛେ, ହଗୁଛେ ମୁତୁଛେ। ମୁତୁଥାଉ ଆର୍ କାଁ କରବୁ? ହେନ୍ତା ନାଇଁ କହ ବହେନ୍, ତୁଇ ଯା ଯେନ୍ତା କରି ହେଲେ 10 ଲିଟର ପାନ୍ ପିଆବୁ। ହଉ ଯାଉଛେଁ, କହେମି ତେନେ ପିଇବା ତ ପିଇବା, ନାହେଲେ ହେନ୍ତା ହଗି ମୁତି କରି ହେତାର୍ ଜୀବନ ଛାଡ଼ବା, ଆର୍ କାଁ କରମି? ହଉ, ଦେଖୁଛୁ ତ ଖରା କେନ୍ତା ହଉଛେ, ଯା ଜଲଦି କରି ଯା। ଆଗୋ ପାନି 10 ଲିଟର ପିଇଲେ ଛାଡ଼ବା ପରେ। ହେତେ ବୋ। କାଁ ବୋଲୁ ରେ ତୁଇ? ହରେ, ଇ 1 ଲିଟରିଆ ପେଟ୍ରେ 10 ଲିଟର ପାନି କେନ୍ ଆଡୁ ପିଇମି ଯେ କହ ତ, ତୁଇ ମାରବୁ କାଁ ମତେ? ନା ହେଲା କଥା କହେସି। ପାନି ଯଦି ନି ପିଇ ପାରୁଛୁ ବେଲେ କେନେ ତତେ ଉଷ ମିଲୁଛେ ଯେ ଆନିକରି ଖା ତେନେ ବୁଆ। ନାଇଁ ହେଲେ ଭଜୁଥା ତୁଇ। ଦେଖ, ତମର ଭଲ ଲାଗି କହୁଛେଁ, ପେଟେ ଯାହା ଧରବା ସେତକି ହେଲେ ପିଇବ ଚାଲ, 10 ଲିଟର ନାଇଁ ପିଇଲେ ନାଇଁ, ନାହେଲେ ହଗୁଥିବ। ହରେ, ପାନି ପିଇଲେ କେନେ ଛାଡ଼ବା ରେ? ନାଇଁ ଛାଡ଼େ ବୋଲେ ଥାଉ ତେନେ, ହଗି ଯାଉଥନ ଆର୍ ମୁତୁଥନ। ହେ ପ୍ରଭୁ, ଟିକେ ଦୟା କର। ହେଟା ତ ସେ ଦୟା କରିଥିଲେ ପାନ୍ ପିଇଲେ ଠନକି ମରା ଛାଡ଼ବା ବୋଲି କରି। ହେଲେ ନାଇଁ ପିଇଲ, ଏନ୍ତା ମୁତି ମୁତି କରି ତମର ଜୀବନ ଛାଡ଼ବା ଗୋ।